ଚମ୍ପା ଫୁଲ୍ କେତେ ଫୁଟିଛେ। ରଜନୀଗନ୍ଧା ଫୁଟଲାନ। ଇଟାକେ ଅଧା ଲୋକ୍ ନାଗମଲ୍ଲୀ କହସନ୍, ଆଉ ଅଧା ଏବେ ସେଟା ସଭେ ଇଟାକେ ରଜନୀଗନ୍ଧା ବୋଲିକରି ଏଖା ଗଜରା ଲଗେଇ ହଉଛନ୍। ରଜନୀଗନ୍ଧା ବାକି ରାତିରେ ବହୁତ ସେଣ୍ଟ ଦେସି। ଛୋଟ୍ ଛୋଟ୍ଟା ହେସି ସେଟା। ଇଟା ନାଗମଲ୍ଲୀକେ ରଜନୀଗନ୍ଧା ନାଁ ଦେଇ ଦେଇଛନ୍। ଫାଷ୍ଟ ଇଥିରେ ଫଲୁଥିଲା ଲମ୍ବା ହେଇକରି କେତେ ଗୁରା ଫୁଲ୍ ହେଇଥିଲା। ତାପରେ ଇଟା ଛୋଟ୍ ଛୋଟ୍ଟା, ଛୋଟ୍ ଛୋଟ୍ଟା କେତେ ଗୁରା ବାହାରଲାନ ବେଲେ ଏବେ ଖୁବ୍ ଗୁରା ଫୁଲ୍ ଫୁଟବାନ। ଆମର୍ ମନି ପ୍ଲାଣ୍ଟକେ କିଛି ବି ନାଇଁ ଦେବାର୍ ଯେ ହେ ବାଡ଼ା ଉପରକେ ଚଢ଼ି ବସଲାନ। ହେଟାକେ ସେଟିଂ କରି ମାଙ୍ଗଲେ ହେବା, ନାଇଁ ହେଲେ ଅବସ୍ଥା ହେଇଯିବା ଆମର୍ ଦିବାଲ। ମଝି ମଝିନେ ଗଛ୍ ପତର୍ ମାନକେ ଦେଖି ଦେଖି ଆସୁଥିଲେ କେତେ ଭଲ୍ ଲାଗ୍ସି। ଆମର୍ ତୁତ୍ ଗଛ୍ ଦେଖାବି ଚାଲ। ଇଟା ଆମର୍ ତୁତ୍ ଗଛ୍। ଛୋଟ୍ ବେଲେ ଆମେ ତୁତ୍ ତୁଲି କରି ଖେଇଛୁଁ। ହେତ୍କି ଭଲ୍ ନାଇଁ ଲାଗେ ମକେ, କେଚେର୍ କେଚେର୍ କରସି। ଇଟା ରିଙ୍କୁ ଅନଲାଇନ୍ ମଗେଇଥିଲେ, ସୁନ୍ଦର୍ ହେଇଛେ। ବଡ଼୍ ହେଲେ ଫଲବା ଫିର୍। କଡି ଚିପ୍ସ ବନଉଛେଁ। କିଏ କିଏ କଡି ଚିପ୍ସ ବନେଇ କରି ଖାଏସନ୍, କମେଣ୍ଟରେ କହେବେ। ଆର୍ ରାନ୍ଧଲେ ବି ଆମର୍ ଘରେ ପସନ୍ଦ କରସନ୍, ଆଉ ଚିପ୍ସ ବନାଲେ ବି ପସନ୍ଦ କରସନ୍। ତ ରାନ୍ଧଲେ ବାବୁ ଟିକେ ନାଇଁ ଖାଏ, ହେଥିର୍ ଲାଗି ଆଜି ଦୁଇ ତିନି ଥର ତ ରାନ୍ଧଲି ନା, ଚିପ୍ସ ଟିକେ ବନେଇ ଦେସି ଭାବଲି, ଏତ୍କି ବନେଇ ସାରଲି ନା। ଇବାଟ ସେବାଟ ହେଇଯାଇଥିଲା କେତେଟା ସାମାନ। ମୁଇଁ ମୋର୍ ମସିନ୍କେ ଧରି ଆନଲି ନା, ଇନେ ସବୁଦିନ ମୋର୍ ମସିନ୍କେ ରଖ୍ସି। ଏବେ ନୂଆଖାଇ କପଡ଼ା ସିଲାବାର ଅଛି ବୋଲେ ମୋର୍ଟା ଖାଲି ମୁଇଁ ସିଲାବି ବ୍ଲାଉଜ୍ କେତେଟା। ତ ଇନେ ଧରି ଆନଲି ନା, ଆଜି ସଫା ସୁତର କଲୁ, ଇ ପଲଙ୍ଗ ଉପରେ ଥିଲା, ଇନେ ରଖା ହେଲା। ଏବେ ଆର୍ ଥରେ ଇଟା ପକେଇ ଦେଇଛେଁ। ନୂଆଖାଇ ଆଜ୍ 4-8 ଦିନ ରହେଲା ନା, ଆଜି 19 ତାରିଖ ବେଲେ ଆର୍ 10 ଦିନ, 9 ଦିନ ଧର। ବାକି ମୁଇଁ କିଛି ସାମାନ ସେଟ୍ ନାଇଁ କରବାର୍। ଇଟା ଖୁରିଗିନା ଷ୍ଟାଣ୍ଡକେ ଦିନ ଆନଲୁ, ମାରିଦେଲୁ, ଖୁରିଗିନା ରଖା ରଖି ହେଇଛେ। ଆର୍ ବାକି ସାମାନ ଏନ୍ ଭିତରେ ଅଛେ, ତାଲି ଅଧା ଅଧା କରି ସବୁ ସେଟ୍ ସାଟ୍ ଚାଲିଛେ। ସିଲ୍କେ ଧୁଇ ଧୁଆ କରି ଧରି ଆନଲି, ସିଲ୍ ପୁରା ଜରୁରୀ। ବାକି ସାମାନ ଯେତ୍କି ଦରକାର ହେତ୍କି ଆନା ହେଇଛେ। ଧୀରେ ଧୀରେ ସବୁ ଜିନିଷ୍ ସେଟ୍ ସାଟ୍ କରାହେବା, ଯେନ୍ତା ପେନ୍ତା ହେଇଯାଇଛେ ସବୁ। ଆପଣମାନେ ନୂଆଖାଇ କାମ ସରାଲେ ନା କେ କହେବେ। ଏବେ ତ ଆମର୍ ଓଡ଼ିଆ ଘର୍ ମାନକେ ସବକର୍ ଘରେ ପ୍ରାୟ, ଆମର୍ ପଶ୍ଚିମ ଓଡ଼ିଶାର କଥା କହୁଛେଁ, ସବକର୍ ଘରେ ପ୍ରାୟ ଯେନ୍ମାନେ ନୂଆଖାଇ ବଡ଼୍ ଫେଷ୍ଟିଭାଲ ଭାବସନ୍, ସେମାନଙ୍କର ଘରେ ଘରେ ସବକର୍ ଘରେ କାମ ଚାଲିଥିବା। କିଏ କପଡ଼ା ଧୋଉଥିବା, କିଏ ଘର୍ ସଫା କରୁଥିବା, କିଏ ଘର୍ କଲର୍ କରୁଥିବା। ଗାଁ ଗହଲି ମାନକେ ତ ଆର୍ ବେଶୀ। ଟାଉନ୍ ମାନକେ ପଛେ ଏତ୍କି ସଫା ନାଇଁ କରନ୍। ଇଟା ମୋର୍ ଶାଶ୍ ଶଶୁରର ଫଟୋ ବି ଆମେ ଇନେ ରଖିଦେଇଛୁଁ। କେନ୍ତା ହେଇଯାଇଛେ, ସବୁକେ ସଫା କରମୁ, ଯେନେ ଟାଙ୍ଗବାର କଥା ଟାଙ୍ଗମୁ। ଇଟା ତାଙ୍କର ୟଙ୍ଗ ଟାଇମ୍ର ଫଟୋ ଦୁଇଟା। ଏବର ଫଟୋ ବି ଅଛି ସାମ୍ନାନେ, ସବୁଦିନ ଆମେ ଟାଙ୍ଗିଥିସୁଁ, ହେଲେ କଲର୍ କାମ ଫିର୍ ନାଇଁ ସରବାର୍ ତ ନାଇଁ ଟାଙ୍ଗବାର୍ ତାଲି। ଏ ଦୁଇଟା ଫଟୋକେ ବି ପୁରା କ୍ଲିନ୍ କରବାର ଅଛି। ଅଧା ଲୋକ୍ ମୋକେ କମେଣ୍ଟରେ ପଚରାସନ୍, ତମର୍ ଶାଶ୍ ଶଶୁରକେ କେନ୍ ନି ଆନ କହିକରି। ମୋର୍ କାହିଁ ହେତ୍କି ଭାଗ୍ୟ ଯେ ଶାଶ୍ ଶଶୁରକେ ଭିଡ଼ିଓରେ ଆନବି। ଯେନ୍ ଟାଇମ୍ରେ ଥିଲେ ମୁଇଁ ହେଇ ଟାଇମ୍ରେ ଭିଡ଼ିଓ ବନେଇକରି ନେଇ ଛାଡ଼ଲି, ଏବେ ପସ୍ତେଇ ଲାଗ୍ସି। ମୋର୍ ଶାଶ୍ ତ ବହୁତ ଦିନ ହେଲା, 25 ବର୍ଷ ହେଲା ଖରାପ ହେଇକରି, ହେଲେ ମୋର୍ ଶଶୁର ଥିଲେ, 3 ବର୍ଷ ହଉଛେ ଖରାପ ହେଇକରି। ଆଉ ଇଟା ଦେଖୁନ୍ ମୋର୍ ତିନିଟା ନୂଆଖାଇ ଶାଢ଼ୀ। ଇ ବର୍ଷ ମକେ ତିନି ତିନିଟା ନୂଆଖାଇ ଶାଢ଼ୀ ମିଲିଗଲା। ଗୁଟେ ସପ୍ଟା ଡିଜାଇନର ପାଟ ଶାଢ଼ୀ, ଆଉ ଯେନ୍ ମଝିରେ ଅଛି ଇଟା ସମ୍ବଲପୁରୀ ଶାଢ଼ୀ, ଆଉ ଇଟା ସମ୍ବଲପୁରୀ ପାଟ। ତ ଦୁଇଟା ପାଟ ଆଉ ଗୁଟେ ସମ୍ବଲପୁରୀ ଶାଢ଼ୀ। ତ ଇଟା ସୁଟିଂରେ ହେତ୍କି ସାଇନିଂ ନାଇଁ ଦେବାର୍ ନେ। ତ ରିଅଲ୍ ନେ ପିନ୍ଧଲେ ଯେତ୍କି ସାଇନିଂ ଯେ। ଇ ସମ୍ବଲପୁରୀର ବ୍ଲାଉଜର ଲାଗି ଖୁବ୍ ବଢ଼ିଆ ଲାଗଲା, କଲର୍ ମସ୍ତ ଅଛି। ଆର୍ ଇତାର ବ୍ଲାଉଜ ଏନ୍ତା କଲର୍। ହେ ବ୍ଲାଉଜ ସରକେ ସିଲାବାର୍ ଲାଗି ଦେଇ ସାରିଛେନ। ତ କହେବେ ସାଙ୍ଗମାନେ, କେନ୍ ଶାଢ଼ୀ ଖୁବ୍ ଭଲ୍ ଦିଶୁଛି, ନୂଆଖାଇରେ କେନ୍ ଶାଢ଼ୀ ପିନ୍ଧଲେ ଭଲ୍ ଲାଗ୍ବା ଯେ। ସବକର୍ ଅଧିକ ରେଟ୍ରଟା ଇଟା, ତାରପରେ ଇଟା, ତାରପରେ ଇଟା। ଋଷି କପୁର ଖେଲବାର୍ ଲାଗି ଆସିଗଲା ନା, ଏବେ ସାଇକେଲ ଚଲାଚୁଲି ଚାଲିଛି। ବାବୁ, ଖେଇ କରି ଆସଲୁ କେଁ? କଥା ହେବୁ କି ନାଇଁ ହଉ? ଆମର୍ ବାବୁ ନୁ ଇ ଋଷି କପୁର 2 ମାସର ସାନ୍। ଏଟା ମୋର୍ ଦିଅରର ପିଲା। ତାକେ ଲାଜ ଲାଗୁଛି। ବାବୁ ଯେ ରେ ବୁଲି ଯାଇଛେ କେନ୍ତି କି? ସାର୍ଟ କି ସ୍ପଟିଂ ହେ ବାବୁ। କାଢ଼ ତ। ଇବ ବଢ଼ିଆ ଦିଶଛି କଲର୍। ପୁରା କାଢ଼, ତୋକେ କେନ୍ତା ହଉଛେ ଦେଖି। ପିନ୍ଧି ତ ଦେଖ। ଆର୍ ଗୁଟେ ଘିନୁଛୁ ନେ। ଯେ ତୁଇ ନାଇଁ ବେଲୁ। ତୋକେ ଇଟା ଭଲ୍ ଲାଗଲା। ବଢ଼ିଆ ସାଇଜ୍ ହେଲା। ଇଟା ଖୁବ୍ ଜଲଦି ଛୋଟ୍ ବି ନାଇଁ ହୁଏ। ଆମର୍ ବାବୁ ନୂଆଖାଇ ସ୍ପଟିଂ। ନୂଆଖାଇ ଇଟା ପିନ୍ଧବି। ନୂଆଖାଇରେ ଇଟା ପିନ୍ଧବୁ। ଭଲ୍ ତ ଦିଶଛି କଲର୍। ଇଟା ନୂଆଖାଇ ନେ ପିନ୍ଧବି, ଇଟା ଗଣେଶ ପୂଜା ନେ।